ସାଙ୍ଗେ ଏନ୍ତା ହେ ବୋଲିକରି ମୁଇଁ କେବେ ବି ଭାବି ନାଇଥିଲି। କାଣା ହେଲା, କେଁ ହେଲା, ଦେଖ ଇ ଭିଡିଓ କ୍ଲିପ୍ କେ। ୱେଲକମ୍ କରୁଛେଁ ମୋର୍ ଆର୍ ଗୁଟେ ନୂଆ ବ୍ଲଗ୍ ଭିଡିଓ ତି। ତ ଆଜି ସେକେଣ୍ଡ ବ୍ଲଗ୍ ଭିଡିଓ ଏଟା କି ମୋର୍ ଦୁସରା ବ୍ଲଗ୍ ଭିଡିଓ କେବେ ଭି ନି ବନେଇଥିର୍, ପହଲି ବାର ହେଟା ବନାଲି, ଏଟା ଦୁସରା ବ୍ଲଗ୍ ଭିଡିଓ। ତ ଆଜିର୍ ବ୍ଲଗ୍ ଭିଡିଓ ଖାସ୍ କିଛି ଏନ୍ତା ନାଇଁ ସେ, ତମମାନକେ ଦେଖାମୁ ଆମେ କାଣା କାଣା ଆମର୍ ରିଅଲ୍ ଲାଇଫ୍ ତି କାଣା କରସି, ମୁଇଁ କାଣା କିଆ କରସି, ସବୁଟା ତମକେ ଦେଖାମୁ। ଇ ଭିଡିଓ ତି ଲାଷ୍ଟ ତକ୍ ଦେଖ, ତେନ୍ ତମେ ଏକା ଜାନବ କି ମୁଇଁ କାଣା କରସି, ମୁଇଁ କେନ୍ ରେ, ସବ୍ ଇ ଭିଡିଓ ତି ତମକେ ପୁରା ଡିଟେଲ୍ ତି କହିଦେବି, ଠିକ୍ ହେ। ତ ଏବେ ମୁଇଁ ଡଗରୁଛେ ଟଙ୍ଗିଆ, ଟଙ୍ଗିଆ ଡଗରୁଛେ। ଏବେ କେନ୍ତି କେନ୍ତିକି ଯିବି ଟଙ୍ଗିଆ ଧରିକରି ତମମାନକେ ଇ ଭିଡିଓ ତି ଦେଖାବି। ତ ଚାଲ, ଟଙ୍ଗିଆ ପହଲା ଡଗରୁ କିଲେ ଅଛି ଯେ। ତ ଆମର୍ ଲାଗି ଅଛେ ବଡ଼ ଟଙ୍ଗିଆ, ଲେକିନ୍ ସାନ ଟଙ୍ଗିଆ କାମ ରହଲା, ଲେକିନ୍ ବଡ଼ ଟଙ୍ଗିଆ ମିଲିଗଲା। ତ ଏବେ ବଡ଼ ଟଙ୍ଗିଆ ଧରିକରି ଆମେ ଯୁ, ତମମାନକେ ହେଲକେ ବୋଲେ ପୁରା ସବୁ ଦେଖାବି। ବଡ଼ ଟଙ୍ଗିଆ ଧରିକରି ଯୁଛେ, ଚલો ଦେଖ ଭିଡିଓ। ଏବେ ମୁଇଁ ଟଙ୍ଗିଆ ଧରିକରି ଘରନୁ ବାହାରଲି, କାଣା କରମୁ, କେଁ କରମୁ, ସବ୍ ଇ ଭିଡିଓ ତି ଦେଖାମୁ ତମମାନକେ। ଏବେ ମୁଇଁ ଘରନୁ ଟଙ୍ଗିଆ ଧରିକରି ପଛବାଟ ଧରିକରି ଯୁଛେ ଆମର୍ ଖେତ୍ ଆଡ଼େ। କାଣା କାମ କରମୁ, କେଟେ ସବକେ ଭିଡିଓ ତି ବନେ ରହ, ମସ୍ତ ଦେଖ। ନୂଆ ଅଛେ ଚ୍ୟାନେଲ୍ କେ ସବସ୍କ୍ରାଇବ୍ କରିଦେବ, ବେଲ୍ ଆଇକନ୍ ନୋଟିଫିକେସନ୍ କେ ଅନ୍ କରିଦେବ, ଆର୍ ଭିଡିଓ ଗୁଟେ ଲାଇକ୍ କରିଦେବ, ଆର୍ ପ୍ୟାରା ପ୍ୟାରା କମେଣ୍ଟ କରିଦେବ। ଚାଲ, ହେଲେ କି ପହଞ୍ଚଲି, ମୁଇଁ ତମକେ ଦେଖାବି କାଣା କରମୁ ଯେ, ଠିକ୍। ଇଟା ଅଁରାବା ନାକି? ସବୁ ଚୁପି ଦିନ ଏଟା କି? କେନ୍ତା କରି ଭିଡ଼ାମୁ, କେନ୍ତା କରି କରମୁ? ଯା, ଭିଡ଼ା। କେତେ କାଜେ ନେଲୁ, ଦେଖଲ ତ, ପାଇପ୍ ଆମର୍ ଯେନ୍ ପାଇପ୍ ନଲା ନି ବସା, ଫୁଟବଲ୍ ହଇ ଫୁଟବଲ୍, ହେତିଟା ଟୁଟି ଜିଲା, ହେତାର୍ ଲାଗି ଟଙ୍ଗିଆ ନେଲୁ, ହେତା କୁଟଲୁ, ତାର୍ ବାଦେ ହେଲା। ଆରେ ଆମର୍ ଇ ଲାଗି କରେଣ୍ଟ ନି ଯିବାର୍ ଏବେ, ଯେ କରେଣ୍ଟ ଦେଇ ଆସିଛେ, ଦେଖୁଥିବ, କରେଣ୍ଟ ନି ଯିବାର୍ ବସାତ। ତ କରେଣ୍ଟ ଦଉଛେ ଲେକିନ୍, ତ ଦେଖୁଛି ପାରୁଥିବ, ଲେକିନ୍ ଲାଇଟ୍ ତ ଅଛି କି ନି ଗେଛେ, ଲାଇଟ୍ ଗୋଲ୍ ଅଛି। ତ ମୋକେ ଭୋକା ଦେଲେ ଆମର୍ ଘରେ ଲାଇଟ୍ ଦେଇ ଯା ବୋଲି କରି। ତ ଲାଇଟ୍ ଏବେ ନିଙ୍ଗେ ଗୋଲ୍ ଅଛି। ତମମାନକେ ପୁରା ଆଜିର୍ ଭିଡିଓ କ୍ୟା କ୍ୟା କରସି ସବୁ ଦେଖାବି ଭିଡିଓ ତି, ଭିଡିଓ କେ ଲାଷ୍ଟ ତକ୍ ଦେଖିଲେ ଦେଖ। ତ ଦେଖି ପାରୁଥିବ ଲାଇଟ୍ ଗୋଲ୍ ଅଛି, ନିଲି ତି ବଲ୍ ଜଲତା ନେ। ଇଟା ହଉଛେ ଆମର୍ ଘର୍, ତ ଦେଖି ପାରୁଥିବ କେନ୍ତା ଝିକର୍ ଘରେ। ଆରୁ ହେବାଟେ ଗୁଟେ ଅଛି ଛୋଟିଆଟା ଲେଣ୍ଟର୍। ତ ଲାଇଟ୍ ଲୁଟା ନିଙ୍ଗେ, ଚલો ଆମେ କିନୁ ଟିକେ ଆମର୍ ପରା ଆଡ଼େ ଟିକେ ବୁଲି ଯିମା, ତମମାନକେ ଦେଖାମୁ ସବୁ। ତ ଦେଖ, ଲାଇଟ୍ ଅଛେ, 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 ଲାଇଟ୍ ଅଛେ, ଲେକିନ୍ ଘରକେ ଯିବାର ପଡ଼ବା। ଲାଇଟ୍ ଅଛେ, ଲାଇଟ୍ ବାହାରର୍ ଲାଇଟ୍ ଏଖାନି ଜଲବା ନି ହେଲେ ଲାଇଟ୍ ଲିଗେ ଅଛେ। ତମେ ଦେଖି ପାରୁଥିବ ଲାଇଟ୍ କେ। ତ ବାହାରର୍ ଲାଇଟ୍ ଏଖାନି ଜଲବା, ଲେକିନ୍ ମୁଇଁ ଲାଇଟ୍ ଗୋଲ୍ ଅଛେ ବୋଲଛେ। ଦେଖି ଦେଖୁଁ। ଗଲା କେନ୍ତା କଲା ଯେ, ଲାଇଟ୍ କେନ୍ତା ଚର୍ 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 କରୁଛେ। ଲୋକ୍ ଦେଖିକରି ମୋକେ ଡର ଲାଗୁଛେ ବୁଆ। ଲାଇଟ୍ ଜିର୍ ବା ଦେଖି ଦେଖୁ, ଲାଇଟ୍ ଗଲା କେ ଯେ ପଛାର ଦେଖୁ। ତାର୍ ବାଦେ ଟେଣ୍ଟ ଖୋଲୁ, ତା ଘରେ ଲୋକ୍ ନି ଗତ। ଲାଇଟ୍, ହଁ, ଏବେ ଜିଥିବା ନା, ଲାଇଟ୍ ଇଲିକେ ଜଲନା ମତଲବ, ଲାଇଟ୍ ଗଲା କେ ଯେ ପଛାର ଦେଖୁ। ଲାଇଟ୍ ଗଲା କେ? ତ ଲାଇଟ୍ ଗଲା। ତ ଚାଲ ଦେଖାମୁ ତମକେ, ଇ ଭିଡିଓ ତି ବନି ରହ, ଲାଷ୍ଟ ତ ଦେଖ ଇ ବ୍ଲଗ୍ ଭିଡିଓ କି ତମକେ ପୁରା ଆଜିର୍ କାଁ କାଁ କରମୁ ସବୁ ଦେଖାମୁ। ତ କିଛି ବାର କିନର୍ ଛନେ ଗଲେ ତମକେ ଦେଖାସି। ଚାଲ ଭାଇମାନେ, ଏବେ ମୁଇଁ ବାସି ବସତ୍ ଯେନ୍ଟା କି ପଖାଲ ବାସି ହେ, ବାସି କେ କଞ୍ଚା ମରିଚ ଆର୍ ନୁନ୍ ଡାଲି କରି ଆରେ ଆଚାର୍ ସାଙ୍ଗେ ଖାବାଟା ଗୁଟେ ଅଲଗ୍ ମଜା ଏ। ଭାଇ, ତମେମାନେ କେବେ ଭାବି ନି ଥିବ ଯେନ୍ତା କି କଞ୍ଚା ମରିଚ ଆରି ବାସି ଯେତେ ମଜା ଲାଗ୍ସି, ତାର୍ ସଙ୍ଗେ ହଉଛେ ଆଚାର୍ ବେଲେ ତମେ ଫୁଲ୍ ମଜା। ଏବେ ଖିଆ ଖିଆ କରି ଆମେ ବାହାରମୁ ହେବାଟେ, ତାର୍ ବାଦେ ଦେଖାମୁ ତମକେ। ଲାଗି ରହ, ତମକେ ଦେଖାମୁ କେନ୍ ଗାଁ ଯାଉଛୁ ସବୁ, କାଣା କରୁଛୁ। ଏବେ ସକାଲୁ 6 ବାଜିବାର, ମୁଇଁ ବାହାରିଲି ନା ଘରନୁ କପଡ଼ା ବିକି। ଚલો, ହେ ଗାଁ ଗଲେ ତମକେ ଦେଖାସି ଭିଡିଓ କେ। ସାଙ୍ଗେ ଏନ୍ତା ହେ ବୋଲିକରି ମୁଇଁ କେବେ ବି ଭାବି ନାଇଥିଲି। କାଣା ହେଲା, କେଁ ହେଲା, ଦେଖ ଇ ଭିଡିଓ କ୍ଲିପ୍ କେ। ତ ଇ ବିହିଗାଁ-ଝିର୍ନୁ ଆମର୍ ଗାଁନୁ କମ୍ ସେ କମ୍ 15-20 କିଲୋମିଟର ଅଛେ, ଇ ଗାଁକେ ଆସିଥିଲି। ଲେକିନ୍ 1 ରୁପିଆ ବି ନି ବିକଲାର୍ ତା। ଆର୍ ତମମାନକେ ଦେଖାବି ମୁଇଁ ଆଜ୍ କେତେ ବିକବି, କେନ୍ ଗାଁ ଯିବି, କାଣା କରବି, ସବୁ ଭିଡିଓ ଥି ତମକେ ଲାଷ୍ଟ ତକ୍ ଦେଖାବି। ତ ମୁଇଁ ଏବେ ବାହାରିଛେଁ ହେ ଗାଁନୁ, ତମକେ ଛୋଟିଆ କ୍ଲିପ୍ ଗୋଟେ ଦେଖାଲି, ଯେନ୍ଟା କି ଲୋକ୍ ବାକ୍ ମନ ତ ଗାଁ ଥି ନି ନା, କେନେ ଯିଛେ ଧାନ୍ କାଟି ତ କେନେ ସିଷ୍ଟମ୍ କରିଦେଇଛନ୍ ଗାଁ ଥି, ଲେକିନ୍ ଲୋକ୍ ବାକ୍ ନି ଗନ୍। ହେଥିର୍ ଲାଗି ମୁଇଁ ଆର୍ ଦୁସରା ଗାଁ ଯାଉଛେଁ। ଦେଖିପାରୁଥିବ, ମୁଇଁ ବାଇକ୍ ଥି ଆର୍ ରେଡି ଗାଁ ବାହାରକେ ଆସଲି, ଆର୍ ଇଟା ବ୍ଲଗ୍ ଭିଡିଓ ବନଉଛେଁ। ହେଟା ଥୋଡ଼ା ଲାଜ୍ ଲାଗଲା, କାଏଁ କି ଲୋକ୍ ବାକ୍ ଶୁନି ଶୁନା ଦେଲେ କ୍ୟା ବଲବେ, କ୍ୟା ନି ବଲି କରି, ହେଥିର୍ ଲାଗି ମୁଇଁ ଭିଡିଓ ନି ବନେଇ, ଛୋଟିଆ କ୍ଲିପ୍ ଗୋଟେ ଉଠାଲି ହେଲୁ। ଆଜି ଆମେ ଯିଥିନୁ କପଡ଼ା ବିକି, ଲେକିନ୍ କପଡ଼ା ବିକ୍ରି ନି ହେଇ, ଟଙ୍କା 700-800 ବିକଲି। ତ ମୁଇଁ ଭାବଲି ଘରେ କେଁ ବସି ରହିବି ବେଲିରେ ଆମର୍ ଚୁଆଁ ଆଡ଼େ ବୁଲି ଆସିଛେ। ଏଟା ଆମର୍ ଚୁଆଁ ଏ, ତମେ କେବେ ଦେଖି ନି ଥିବ ଆମର୍ ଚୁଆଁକେ, ଲେକିନ୍ ମୁଇଁ ଦେଖଉଛେ ତମକେ ଚୁଆଁ କେନ୍ତା ଏଟା ଯେ। ତ ଆଜି ଏଟା ଆମର୍ ଚୁଆଁ ଏ, ଆମର୍ ବୋର୍ ଚାଲୁଛେ, ହେଲିକି ବୋର୍ ବସିନା ଟୁଲୁ ପାଇପ୍। ତ ଆଜିର ବ୍ଲଗ୍ ଏତ୍କି ଥିଲା। ମିଲମା ଆର୍ ଗୋଟେ ନୂଆ ବ୍ଲଗ୍ ଭିଡିଓ ଥି, तब तक के लिए ବାଏ ବାଏ, ଟାଟା, ଜୟ ଜଗନ୍ନାଥ।